ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇଥିବେ। ଆପଣମାନେ ସମସ୍ତେ ଜାଣିଛନ୍, ଆମେ ଫିଲ୍ଡକେ ବାହାରି କରି ସମସ୍ତଙ୍କର ଲାଗି କାମ କରୁଛୁଁ, ଲୋକମାନଙ୍କର ଲାଗି କାମ କରୁଛୁଁ, ଯେନ୍ ମାନେ ଅସୁବିଧାରେ ରହୁଛନ୍, ତାଙ୍କୁ କେନ୍ତା ସେ ସୁବିଧା ମିଲି ପାରବା, ସେଟା ଗଭର୍ନମେଣ୍ଟ ପକ୍ଷରୁ ହଉ କି ଯେକୌଣସି ମାଧ୍ୟମରୁ ହଉ, କେନ୍ତା ସେ ସୁବିଧା ମିଲି ପାରବା, ତାର ଉପରେ ଆମେ ବିଚାର କରୁଛୁଁ। କିନ୍ତୁ କିଛି ଲୋକ ଏନ୍ତା ଅଛନ୍, ବହୁତ ସେ କଥା କହେସନ୍ କି ଏମାନେ ଗୋଟେ କାଣା କରୁଛନ୍ ବୋଲିକରି। ସେହିମାନଙ୍କୁ କହିଦେବା ଲାଗି ଚାହିଁମି, ଆଜି ଛୁଟିଆ ଏକ୍ଜାମ୍ପଲ୍ ଦେଇକରି, ଇ ଯେନ୍ ଜାଗା ବସିଛେଁ ଆଜ୍ଞା, ଇ ଜାଗାରେ ମୁଇଁ କାଏଁଥିର୍ ଲାଗି ବସିଥିମି, ଆପଣମାନେ ଜାଣିପାରୁଛନ୍? ନାଇଁ ଜାଣିଥିବେ। ଇଟା ମୋର୍ ଏରିଆର ଜାଗାଟେ, ଇଟା ହଉଛି ହଲ୍ଦି ପାହାଡ଼। ଆପଣମାନେ ଜାଣିଥିବେ, ମୁଇଁ ହଲ୍ଦି ଅଞ୍ଚଳରୁ ବିଲଙ୍ଗସ୍ କରସି। ଆଉ ଇ ଯେନ୍ ପାହାଡ଼କେ ଆସବାର ମୂଳ କାରଣଟା ରହୁଛେ ଯେ ମୋର୍ ନିଜର ଅଞ୍ଚଳରେ ନେଟୱାର୍କର ବହୁତ ଅସୁବିଧା। ଆଉ ମୁଇଁ ଯେତେବେଲେ ମୋର୍ ଘରୁ 3 କିଲୋମିଟର, 4 କିଲୋମିଟର ଯେତେବେଲେ ଦୁରିଆକେ ଆଏସି, ତାପରେ ମତେ ମିଲିପାରସି ଗୁଟେ ନେଟୱାର୍କ। ଆପଣ ନିଜେ ବିଚାର କରି କରି ଦେଖୁନ୍, ଇ ଯେନ୍ ନେଟୱାର୍କ ଖୁଜବାର୍ ଲାଗି ମତେ ଗୁଟେ ପାହାଡ଼ ଉପରକେ ଚଢ଼ବାର୍ ଲାଗି ପଡ଼ସି। ଆଉ ମୋର୍ ପଛଆଡ଼େ କ୍ୟାମେରାମ୍ୟାନ୍କେ କହେମି ଫୋକସ୍ କରି କରି ଦେଖାବାର୍ ଲାଗି ଯେ ଇଟା ରହିଛି ସେହି ପାହାଡ଼। ଇ ପାହାଡ଼ ତଲକେ ଆସିକରି ଆପଣମାନଙ୍କୁ ଭିଡ଼ିଓ ମାନେ ଦେଖାବାର୍ ଲାଗି ପଡ଼ସି। ଇ ଜାଗାକେ ଆଏସୁଁ, ଭିଡ଼ିଓ ଫିଡ଼ିଓ ସବୁ ଏଡିଟିଂ ହେସି, ଇ ଜାଗାକେ ଆସଲା ପରେ ଅପଲୋଡ କରାଯାଇ ପାରସି। ଆଉ ଆଜି ବି ମୁଇଁ ସେହି ଜାଗାରେ ବସିଛେଁ, ଆଉ ଇ ଜିନିଷଟା ଆପଣମାନଙ୍କୁ ସେୟାର କରବାର୍ ଲାଗି ଚାହୁଁଛେଁ ଯେ କଷ୍ଟ ବହୁତ ଲାଗ୍ସି, ବହୁତ ମେହନତ ରହିସି। ଭିଡ଼ିଓ ବନାବାଟା ଏତେ ସହଜ କଥା ନାଇଁସି, କିନ୍ତୁ ଇମ୍ପସିବଲ୍ କଥା ନାଇଁସି। ଯେନ୍ ଭାଇମାନେ, ଯେନ୍ ଯୁବପିଢ଼ି ମାନେ ଇହାଦେ ଭଟକି ଯାଉଛନ୍, ଯେନ୍ ମୁଜରା କରି କରି ବୁଲୁଛନ୍, ସେହି ଭାଇମାନଙ୍କୁ କହିଦେବା ଲାଗି ଚାହିଁମି, ଭାଇମାନେ ମେହନତ କର ଆଉ ଠିକ୍ ଜାଗାରେ ମେହନତ କର, ନିହାତି ଭାବରେ ସକ୍ସେସ୍ ହେଇପାରବ। ଇହାଦେ ଦେଖ, ବହୁତ ଟେ ଲୋକଙ୍କର ପାଖେ ମାନେ ଇ କଥା ରହେବା କି ଆମର ପାଖେ ମୋବାଇଲ ଫୋନଟେ ନେଇନ, କ୍ୟାମେରାଟେ ନେଇନ, ମାଇକ୍‌ଟେ ନେଇନ, ଆମେ କେନ୍ତା ସେ ଭିଡ଼ିଓ ବନାମୁ, କେନ୍ତା ସେ ଆଗକେ ବଢ଼ମୁ, ବହୁତ ଟେ ଲୋକ କହିପାରବେ। କିନ୍ତୁ ଭାଇ, ଆଜି ମୋର୍ ପାଖେ ବି ଦେଖ, ବେଶୀ କିଛି ନାଇନ। ଜଷ୍ଟ ଇ ବେଗ୍‌ରେ ଗୁଟେ ମାଇକ୍‌ଟେ ଇହାଦେ ଅଛି, ଆଉ ସେଟା ବି ତମର ଭଲ ପାଇବାର୍ନୁ ବୋଲିକରି ଇ ସବୁ ଜିନିଷ ମାନେ ମିଲି ପାରିଛି। ତାର ଛଡ଼ା ଅଲଗା କିଛି ନି, ମୋବାଇଲରେ ହିଁ ସୁଟିଂ କରାଯାଉଛି, ବଡ଼ ଭାରି କ୍ୟାମେରା ନାଇଁ ସିଏ। ବହୁତ କମ୍ ଇକ୍ୱିପମେଣ୍ଟ ଥାଇ କରି ବି ଆଜି ଗୁଟେ ଚ୍ୟାନେଲଟେ ଏନ୍ତା ହିସାବେ ରହିଛେ ଯେ ଅଞ୍ଚଳର ଲୋକମାନେ କହୁଛନ୍, ବହୁତ ବଢ଼ିଆ କାମ କରୁଛେ ପିଲାଟେ ବୋଲିକରି। ଆପଣମାନେ କାଁ ହେଲା ଯେ ସେ ଜିନିଷକେ ନାଇଁ କରିପାରବେ? ଯେନ୍ ମୋର୍ ଭାଇମାନେ ଅଛନ୍, ସେଇ ଭାଇମାନକେ କହେବା ଲାଗି ଚାହିଁମି, ଯେନ୍ ମୋବାଇଲରେ ଟାଇମ୍ ପାସ୍ କରାଯାଉଛି, ଯେନ୍ ଗେମ୍ ଖେଲିକରି ଟାଇମ୍‌କେ ୱେଷ୍ଟ କରି ଦିଆଯାଉଛି, ସେଇ ଟାଇମ୍‌କେ ୱେଷ୍ଟ ନାଇଁ କରି କରି ଟାଇମ୍‌କେ ଇନଭେଷ୍ଟ କରବାର ଶିଖ। ନିହାତି ଭାବରେ ଆଗକେ ବଢ଼ି ପାରବ। ଇ ଭିଡ଼ିଓ ବନାବାର ମୂଳ ଉଦ୍ଦେଶ୍ୟଟା ହଉଛି ଇଟା ଯେ ଭାଇମାନେ, ଆଜି ବି ସଂଘର୍ଷ କରି କରି ଚଲୁଛେ ସବୁ ଜିନିଷ। ଆମେ ବି ଇହାଦେ ସଂଘର୍ଷ କରୁଛୁଁ। ଆପଣମାନଙ୍କୁ କାଣା ଲାଗୁଛି? ପହଲା ଯେତେବେଲେ ୟୁଟ୍ୟୁବରେ କାମ କରବା ଷ୍ଟାର୍ଟ କରିଥିନୁ, ସେହି ସମୟରେ ଯେତେବେଲେ 1K ବୋଲିକରି ଲେଖୁଥିଲା, Kର ମିନିଂ ପହଲା ନାଇଁ ଜାଣିଥାଇ, ଆଉ 1K ଯେତେବେଲେ ଲେଖୁଥିଲା, ସେହି ଜିନିଷଟା ଦେଖିକରି ଆମକୁ ବହୁତ ଖୁସି ଲାଗୁଥିଲା। ଯେତେବେଲେ 1K ଦେଖୁଥିନୁ, ସେହି ସମୟରେ ଆମକୁ ବହୁତ ଉସତ ଲାଗୁଥିଲା, କେତେବେଲେ ଆମରଟା ହେଇଯିବା କେଁ ବୋଲିକରି। କିନ୍ତୁ ହେଇଯିବା କେଁ ବୋଲି ଭାବୁଥିଲେ ନାଇଁ ହେଇପାରେ କେବେ ବି। ସେହି ସମୟରେ କାମ କରବାର୍ ଲାଗି ପଡ଼ବା, ସେହି ହିସାବେ କାମ କରବାର୍ ଲାଗି ପଡ଼ବା। ଭଲ୍ କାମ କରବେ, 100% ଆଗକେ ଯିବେ। ଖରାପ କାମ କରବେ, କେବେ ଆଗକେ ଯାଇ ନି ପାରନ୍। ଆପଣମାନେ ଜାଣିଛନ୍, ଗୁଟେ କଥାଟେ ରହେସି ଯେ ବହୁତ ଲୋକ ଗୋଡ଼ ଘିଚୁଛନ୍ ବୋଲିକରି କହେସନ୍। ଆଜ୍ଞା, ସେ ଯେନ୍ ଗୋଡ଼ ଘିଚୁଛେ, ଗୋଡ଼ ଘିଚବା ଲୋକ ତଲେ ହିଁ ରହେବା। ତଲେ ରହେବା ବଏଲେ ହିଁ ସେ ଗୋଡ଼ ଘିଚି ପାରବା। ଆଉ ତାକେ ଗୋଡ଼ ଘିଚବା ଲାଗି ଦଉନ, 10 ଥର ଚଢ଼ବା ଲାଗି ଚେଷ୍ଟା କରୁନ୍, 10 ଥର ସେ ମାନେ ଗୋଡ଼ ଘିଚବା ଲାଗି ଯଦି ଚେଷ୍ଟା କରୁଛେ, 10 ଥର ପଡ଼ିଗଲା ପରେ 11 ନମ୍ବର ଥର ଫେର୍ ଚେଷ୍ଟା କରୁନ୍, 11 ନମ୍ବର ତେ ଚଢ଼ି ଯିବେ। କିନ୍ତୁ ସେ ତଲେ ରହିଯାଇଥିବା। ଜରୁରୀ ରହିଛେ ଆପଣମାନେ ଭଲ୍ ଜାଗାରେ ଫୋକସ୍ କରୁନ୍, ଭଲ୍ ହିସାବେ କାମ କରୁନ୍। ଇଟା ନାଇଁ ଭାବୁନ୍ କି ମୋର୍ ପାଖେ କିଛି ବି ଇକ୍ୱିପମେଣ୍ଟ ନାଇଁନ। ଚେଷ୍ଟା କରୁନ୍ ଯାହା ବି ଆପଣଙ୍କର ପାଖେ ରହିଛେ ସେଇ ହିସାବେ କାମ କରବାର୍ ଲାଗି ବୋଲିକରି।